ନମସ୍କାର, ସିଲଭି କ୍ରିଏସନର ବ୍ଲଗ ଭିଡିଓକେ ସ୍ୱାଗତ କରୁଛେଁ ମୁଇଁ ସୀତାକାନ୍ତ। ଦର୍ଶକ ବନ୍ଧୁ, ଆଜି ଆମର ସିଲଭିର ଭାତଖୁଆନି ଉତ୍ସବ ଅନୁଷ୍ଠିତ ହେଲା, ଯାହାକି କମ୍ ଲୋକକୁ ଡାକିକରି କରବାକେ ପଡ଼ଲା, ଯେହେତୁ ଗୁଟେ ସିଲଭିର ଦେହ ବହୁତ ଖରାପ ଥିଲା, ସେଥିର୍ଲାଗି ବୋଲିକରି ତାକେ ଯେହେତୁ 6 ମାସ କମ୍ପ୍ଲିଟ ହେଇଯାଇଛେ, ହେଥିର୍ଲାଗି ନ ବୋଲିକରି ଭାତ ଖୁଆବାକେ ପଡ଼ଲା। ଆଉ ପରେ ତ କିଛି ଡେଟ୍ ବି ନାଇଁ ବାହାରଲା, ତ ହେଥିର୍ଲାଗି ବୋଲିକରି ଆମେ ଖାଲି ସିଲଭିକେ ଭାତ ଟିକେ ଖୁଆଇଦେଲୁ ଆଉ ମନ୍ଦିରରେ ନ ପୂଜା ଟିକେ କରିକରି ଆଉ ଭୋଗ ଟିକେ ଆନିକରି ଖୁଆଇ ଦେଇଛୁ। ଏବଂ ଆର୍ କିଛି ଦିନ ପରେ ଯେତେବେଳେ ବର୍ଥଡେ ହେବା, ସେ ସମୟରେ ସିଲଭିର ଗୋଟେ ଭଲ୍ ପ୍ରୋଗ୍ରାମଟେ କରିକରି, ସିଲଭିର ଜନ୍ମଦିନ ତାର ସାଙ୍ଗରେ ଆର୍ କିଛି କାର୍ଯ୍ୟକ୍ରମ ମିଶେଇକରି ଗୋଟେ ସିଲଭିର ଭାତଖୁଆନି ଲାଗି ଗାଁରେ ଗୋଟେ ଆଧ୍ୟାତ୍ମିକ ପରିବେଶ ସୃଷ୍ଟି ହେଇଛେ। ଦେଖୁଥିବେ, ମୃଦଙ୍ଗ ବାଜୁଛେ, ଖୁଲ ବାଜୁଛେ, ଗିନି ବାଜୁଛେ, ତାର ସାଙ୍ଗରେ ଗୋଟେ ଭଲ ଆଧ୍ୟାତ୍ମିକ ପରିବେଶ ଭିତରେ ଆଜି ସିଲଭି ଭାତ ଖାଇ ଯାଇଛେ। ଆଉ ଦେଖିଥିବେ, ଏଇଟା ହଉଛେ ପ୍ରିଭିୟସ୍ ଭିଡିଓ, ଯେନ୍ଟା କି ପୂର୍ବରୁ ଏଇଟା ରାମନବମୀ ଭିତରେ ହେଇଥିଲା, ଆଉ ଏତେ ଦିନ ଭିତରେ ପୋଷ୍ଟ ବି ନାଇଁ ହେଇଥିଲା। ଆଉ ଏଇଟା ଆଜି ଯେତେବେଳେ ସମୟ ଟିକେ ପାଇଲି, ଭିଡିଓଟାକେ ପୋଷ୍ଟ କରୁଛେ। ଆଉ ତାର ଭାତ ଖୁଆନି ଉତ୍ସବଟା ହେଇଥିଲା, ବହୁତ କମ୍ ଲୋକମାନକେ ଡାକିକରି କରାହେଇଥିଲା, ଯେନ୍ଟା କି ଆମର ଘରେ ଘରେ ନ କରିଥିଲୁ ଏଇଟା, ଆଉ କାହାକେ ବି ନାଇଁ ଡାକି ଏମିତି ହିସାବରେ ନ ପାଳନ କରିଦେଲୁ। ଆଉ ଯେହେତୁ ଛୁଆଟା ଭାତ ଖାଇବା ଟାଇମ୍ ହେଇଥିଲା ନ, ହେଥିଲାଗି ବୋଲିକରି ଭାତ ଖୁଆଗଲା। ଆଉ ମନ୍ଦିରରେ ଭୋଗ ଟିକେ ଲଗେଇ ସାରିଲା ପରେ ଏଇଟା ସମସ୍ତେ ଆମର ଫ୍ୟାମିଲିର ଯେନ୍ମାନେ ଅଛନ୍, ଏଇଟା ମା ବାପା ଅଛନ୍, ତାପରେ ଆମର ସିଲଭି ବି ଅଛେ। ଏମିତି ହିସାବରେ ଏଇଟା ରାମ ମନ୍ଦିର ଭିତରେ, ଏଇଟା ଆମର ଗାଁ ରାମ ମନ୍ଦିର ଭିତରେ ଏଇଟା ମହାପ୍ରଭୁଙ୍କର ପାଖରେ ସିଲଭି ଭାତ ଖାଇଲା। ଆଉ ସମସ୍ତେ ଆସିଥିଲେ, ଯେନ୍ମାନେ କି ଆମର ନିଜର ନିଜର ଲୋକ ଭିତରେ ଡାକିଥିଲୁ। ଆଉ ଅନ୍ୟମାନଙ୍କୁ ତ ନାଇଁ ଡାକବାର୍ ଲାଗି ସୁଯୋଗ ବି ନାଇଁ ପାଇଲି, ଯେହେତୁ ଅଲଗା ଲୋକମାନଙ୍କୁ ଯଦି ଡକାଯାଏ ତାହେଲେ ନିହାତି ଭାବରେ ଗୋଟେ ବଡ଼ ଭାରି କାର୍ଯ୍ୟକ୍ରମଟେ କରବାକେ ପଡ଼ବା, ଆଉ ନାଇଁ କଲେ ବି ନାଇଁ ହୁଏ ବୋଲିକରି ହେଥିଲାଗି କମ୍ ଲୋକ ଭିତରେ ନ କରିଦିଆ ହେଲା। ଆଉ ଏଟା ଗୋଟେ ଯେତେବେଳେ ସିଲଭିର ଗୋଟେ ବାର୍ଥଡେ ହେବା, ହେତେବେଲେ ଟିକେ ତାର ଧୁମଧାମରେ କର୍ମା ବୋଲିକରି ମୁଇଁ ଭାବୁଛେଁ। ଇହାଦେ ନିଜର ଘରେ ଘରେ ଭିତରେ କରାହେଲା, ଯେନ୍ମାନେ ବି ନାଇଁ ଆସି ଖରାପ ନାଇଁ ଭାବବେ। ଆଉ ସମସ୍ତଙ୍କୁ ତ ଡାକବାର୍ ଲାଗି ମୁଇଁ ଚେଷ୍ଟା କରିଛେଁ, କରବି ବି। ଆଉ ଏଟା ଆମର ଘରେ ଏଇଟା ଦେଖିପାରୁଥିବେ, ସିଲଭି ଏକ୍ସାଇଟେଡ୍ ଥିଲା ଭାତ ଖାଇବାର୍ ଲାଗି। ଆଉ ଅଲଗା କାହାକେ ତ ଡାକବାର୍ ହେନ୍ତି ସମ୍ଭବ ବି ନାଇଁ ଥିଲା। ସିଲଭିର ମନରେ କେତେ ଖୁସି ଅଛି ଟିକେ ଦେଖୁନ୍, ବହୁତ ଖୁସି ଅଛି। ଦେନ୍ ଅଲଗା ମାନଙ୍କୁ ବି ଡାକିଥିଲେ ହେଇଥିତା, କିନ୍ତୁ ଯେହେତୁ ସିଲଭିର ଦେହ ଟିକେ ଖରାପ ଥିଲା, ହେଥିଲାଗି ବୋଲିକି ଡକା ନାଇଁ ହେଇ। ଆଉ ଆପଣମାନେ କ୍ଷମା କରବେ। ଆଉ ଆପଣମାନଙ୍କୁ ନିହାତି ଭାବରେ ସିଲଭିର ଜନ୍ମଦିନ ଯେନ୍ ଦିନ ହବା, ହେଦିନ ଆମେ ଡାକମୁ ବୋଲିକି ଭାବୁଛୁ। ଆଉ ଗୋଟେ ବହୁତ ଖୁସିର ମାହୋଲ ଭିତରେ ସିଲଭି ତାର ଭାତ ଖୁଆ ଉତ୍ସବଟା ହେଇଥିଲା। ଏଇଟା ଘରେ ଦେଖିପାରୁଥିବେ, ଆମର ଘରେ ଏଇଟା ଆମେ ଏଇଟା ଛୋଟକାଟିଆ ହିସାବରେ ଗୋଟେ ଭାତ ଖୁଆନି ଉତ୍ସବଟେ କଲୁ। ସିଲଭି ପ୍ରିପାରେସନ୍ ହଉଛେ ଭାତ ଖାଇ ଯିବାର୍ ଲାଗି, ତାକେ ମଖା ଘଷା ବି ହଉଛେ, ଦେଖିପାରୁଥିବେ। ଆଉ ଗୋଟେ ବହୁତ ଖୁସି ଲାଗୁଛେ, ମତେ ବି ବହୁତ ଖୁସି ଲାଗଲା। ଆଉ ଦେଖିପାରୁଥିବେ, ଏଇଟା ଗାଁରେ ଗୋଟେ ଯେନ୍ ବ୍ରତିକ ମାନେ ଯେନ୍ ମାନେ ଥିସନ୍, ଆମର ଗାଁ ରାମନବମୀ ହଉଥିଲା, ହେତେବେଲେ ଇ ବ୍ରତିକ ମାନଙ୍କର ଲାଗି ଗୋଟେ ଛୋଟିଆ ଭୋଗଟେ ଲଗା ହେଇଥିଲା। ସମସ୍ତେ ଇ ଭୋଗକେ ପ୍ରସାଦ ରୂପେ ଖାଇଥିଲେ। ଆଉ ସବୁ ଭିତରେ ତ ଏମିତି ଚାଲିଥିଲା, ବଡ଼ ଭାରି ହିସାବରେ ତ ନାଇଁ ହେଇ, ବଡ଼ ଭାରି ହିସାବରେ କରବାକେ ଚେଷ୍ଟା କରାଯାଇଥିଲେ ବି ନାଇଁ ହେଇପାରିଲା। ବାପା ଏଇଟା ସିଲଭିକେ ଧରିଛନ୍। ଆଉ କେତେ ଖୁସି ଲାଗୁଛେ ଦେଖୁନ୍, ଯେତେବେଳେ ନିଜର ଘରେ ନିଜର ବାପା ମା ଆମର ପାଖେ ଯେତେବେଳେ ଥିବେ, ହେତ୍କି ବେଲକେ ନିଜକୁ ବହୁତ ଖୁସି ଲାଗ୍ସି। ଆଉ ସେ ଖୁସିର ମାହୋଲ ଭିତରେ ଏଇଟା ଗୋଟେ ଛୋଟିଆ ଭିଡିଓଟେ ବନେଇଥିଲି। ଆଉ ଏଇଟା ଗୋଟେ ପ୍ରସାଦ କରାଯାଇଥିଲା, ହେଥିର୍ଲାଗି ବୋଲିକରି କେତେ କଟା ବଛା ଚାଲିଛେ। ଗାଁର କିଛି ଯେନ୍ମାନେ ବ୍ରତ କରୁଛନ୍, ସେମାନଙ୍କୁ ଏଇଟା କରାହେଲା। ଯେତେବେଳେ ବିହାଘର ହେଇଥିଲା, ହେତେବେଲକେ ଆମର ଗାଁରୁ ପ୍ରାୟ ଲୋକ ଯାଇ ନାଇଥିଲେ। ଗରମ ଲାଗୁଛି। ଗରମ ଲାଗୁଛି। ହେଲା।